ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜିର ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁନ ଭଗବାନଙ୍କର ଦୟାରୁ। ଭଲ୍ ବେଲେ କାଣା, ଦୁଃଖ ସୁଖରେ ଚାଲିଛେ। ଆଉ ବହୁତ ଦିନ ପରେ ମୁଇଁ ବ୍ଲଗ୍‌ଟା ଆଜି ବନଉଛେଁ। ଆଉ ମଝିରେ କିନି ଟିକେ ଗଡ଼ବଡ଼ ହେଇଯାଇଥିଲା ବେଲେ ବ୍ଲଗ୍ ନି ଦଉଥି। ତ ଚାଲୁନ୍, ଆଜିର ବ୍ଲଗ୍‌କେ ଆରମ୍ଭ କର୍ମା। ଆଉ ଆଜି ମୁଇଁ ନିକେ, ଆମର୍ ପାଖେ ଗୁଟେ ପଡ଼ୋଶୀ ଅଛନ୍, ତ ତାକର୍ ନିନିକେ ବିହା କରୁଛନ୍ ବେଲେ ସେନ୍‌କେ ଯାଉଛେଁ ମୁଇଁ ମ୍ୟାରେଜ୍ ଆଟେଣ୍ଡ କରବାର୍ ଲାଗି। ତ ଆଜି ତ ନିନି ଛୁଆ ବେଲେ କିନି ଆଜି ଏକା ବିହାନ ତାକର୍, ତ ଇଭିନିଂରେ ଏକା ଅଛେ ରିସେପସନ୍ ପାର୍ଟି। ତ ଯିମା ଚାଲ ସେନ୍‌କେ, ଆଉ କାଣା କାଣା କରୁଛେଁ ସେନ୍‌କେ ଯାଇକରି ମୁଇଁ ଆପଣମାନଙ୍କୁ ବତାମି। ଆଉ କିନି ଆମେ ଯେନ୍ ପାଖେ ରହୁଥିଲୁ କିନି ଆଗେ, ସେ ପାଖେ ଏକା ସେମାନେ ରହୁଥିଲେ, ବେଲେ ତାକର୍ ଘର୍ ପାଖେ ରହୁଥିଲୁ ଆମେ କହୁଁ ତ। ଆଉ ତାକର୍ ଗାଁ ଆର୍ ଆମର୍ ଗାଁ କିନି ପୁରା ପାଖେ ପାଖେ ଅଛେ, ବେଲେ ହେଥିର୍ ଲାଗି ନ ପଡ଼ୋଶୀ। ତ ଯିମା ଚାଲୁନ୍, ବିହାଘର୍ ଆଟେଣ୍ଡ କର୍ମା। ବେଶୀ କିଛି କଥା ନାଇଁ କହେନ ମୁଇଁ। ଆଉ ଗରମ ତ ଯେନ୍ ଲାଗୁଛେ ଯେ କହୁନ୍ ନି କହୁନ୍ ନ, ମୋର୍ ଝାଲ୍ ଦେଖୁନ୍, ପୁରା ଖାଲି ନିଥରୁଛେ। ଆଉ ସିନ୍ଦୁର କିନି ମୁଡ଼େ ରହେବାର୍ ନାଇଁ ବିଲକୁଲ, ପୁରା ନିଥରି କରି ସବୁ ସରିଯିବା ବାଗିର୍ ଲାଗୁଛେ। ତ ହେନ୍ତା କଥା ଏ। ତ ସେନ୍‌କେ ଯାଇକରି ମୁଇଁ ଆପଣମାନଙ୍କୁ ଭେଟ୍ ପଡୁଛେଁ, ଆଉ କାଣା କେନ୍ତା ଯେ ବ୍ଲଗ୍‌ରେ କଣ୍ଟିନ୍ୟୁ ଥିଲେ ଜାନିପାରବେ। ଆଉ ଆଜିର ବ୍ଲଗ୍ ଯଦି ଆପଣମାନଙ୍କୁ ଭଲ୍ ଲାଗ୍‌ବା ତ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସାଙ୍ଗସାଥିମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଚ୍ୟାନେଲ୍‌ରେ କିଏ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରିକରି କହେବେ କେନ୍ତା ଲାଗଲା ଯେ। ତ ଚାଲୁନ୍ ଯିମା। ଆଉ ଫ୍ୟାନ୍ ବନ୍ଦ କରିଦେଲି କିନି, ପୁରା ଝାଲ୍ ବହୁତ ଦେଇ ଦଉଛି। ଆଉ ଫ୍ୟାନ୍ ଚଲୁଥିବା ବେଲେ କିନି କଥା ଶୁଭେନି, ସଁ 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 କରବା, ତ ହେତିକର୍ ଲାଗି ଏନ ବେଶୀ କଥା ନି ହନ, ସେନ୍‌କେ ଯାଇକରି ଡାଇରେକ୍ଟ ଚାଲୁନ୍ ଆପଣମାନଙ୍କର ସାଙ୍ଗେ ଦେଖା ହଉଛେ। ତ ଚାଲତେଲ୍ ଯିମୁ, ଆଉ ଚାଲତେଲ୍ ଗଲେ ଆଉ ଟିକେ ଝାଲ୍ ଦେବା। କାଁ ହେଲା କହନ୍ ତ, ହଜବେଣ୍ଡ ନାଇନ, ଡ୍ୟୁଟିରେ ଫୁରସତ ନାଇନ ତାହାକୁ, ତ ହେନ୍ତା କଥା ହେ। ଆଉ ତ ସେ ନି ଜାନ, ମୁଇଁ ଯିମି, ଆମର୍ ପାଖର୍ ଜଣେ ନାନୀ ଅଛନ୍, ସେମାନେ ବି ଯିବେ। ତ ପାଖ ପଡ଼ୋଶୀ ଥିଲେ କିନି ହେନ୍ତା କାର୍ ଦିଆ ନିଆ ଚଲସି। ତ ଯିମା ଚାଲ ବିହାଘର୍। ଆଉ ବିହାଘର୍ ଗୁଟେ ଗୁଟେ ମଝି ମଝି ଏନ୍ତା ହଉଥିଲେ କିନି ଭଲ୍ ଲାଗ୍‌ସି, ମଜା ଲାଗ୍‌ସି ନା। ଆଉ ଘରର୍ ବ୍ଲଗ୍ ଡେଲି ଦେଲେ କିନି ଭଲ୍ ନି ଲାଗି, ତ ହେନ୍ତା କଥା ହେ। ତ ଚାଲୁନ୍ ଯିମା। ଆଉ ଇଟା କିନି ଆଜିର ଶାଢ଼ୀ ଗୁଟେ ପିନ୍ଧିଛେଁ ମୁଇଁ, ଦେଖୁନ୍ କେତେ ଦିନର ପୁରୁଣା ଶାଢ଼ୀ ଗୁଟେ ଇଟା। ତ କେନ୍ତା ଲାଗୁଛେ ଯେ ଆପଣମାନେ କହେବେ କମେଣ୍ଟ ଦ୍ୱାରା। ତ କେନ୍ତା ଦିଶୁଛେ ବୋଲି ମୁଇଁ ଇଟା ଟିକେ ଖାଲି ଜଷ୍ଟ ମିରରରେ ଦେଖେଇ ଦଉଛେଁ ଆପଣମାନଙ୍କୁ। ତ କହେବେ ଓଲ୍ଡ is gold, ବାକି ଭଲ୍ ଲାଗ୍‌ସି। ଆଉ କିନି ଏନ୍ତା ଅନ୍ଧାର ଦିଶୁଛେ ଇଠାନ, ତ ଭଲସେ ଜନା ନି ପଡ଼ବା। ଦେଖୁନ୍, ବହୁତ ପୁରୁଣା ଶାଢ଼ୀଟିଏ ଏଇଟା। ତ ଆଜି ମନ୍ ଲାଗଲା ବେଲେ ବାହାର କରିଦେଇଛେଁ ଆର୍ ପିନ୍ଧି ଦେଇଛେଁ। ଆଉ କିନି ପୁରୁଣା ବେଲେ କାଣା, ପୁରୁଣା ହେଇଥିଲେ ବି ଭଲ୍ ଲାଗ୍‌ସି ନ। ଆଉ ବିହାଘରେ କିନି ଏନ୍ତା ଚକମକ ଶାଢ଼ୀ ଟିକେ ପିନ୍ଧଲେ ଭଲ୍ ଲାଗ୍‌ସି, ତ ହେଥିର୍ ଲାଗି ପିନ୍ଧିଛେଁ। ତ କେନ୍ତା ଦିଶୁଛେଁ ଯେ କହେବେ କମେଣ୍ଟ ଦ୍ୱାରା ଆପଣମାନେ। ତ ଚାଲୁ, ମୁଇଁ ଯାଏସି। ଆଉ ବିହାଘରେ ଯାଇକରି ଭେଟ୍ ପଡ଼ମା। ଦେଖୁନ୍, ଦେଖୁନ୍, ତାର୍ କାନି ଏନ୍ତା ଅଛି। ମସ୍ତ ଲାଗୁଛେ ନା? କେନ୍ତା ଲାଗୁଛେ ଆପଣମାନଙ୍କୁ ଯେ କହେବେ। ଏଇ, ଏଇ, ଇଆଡ଼େ ଦେଖ। ତୋ ନାନୀ ଭିଡିଓ କରୁଛି ତୋତେ। ମତେ ଧର। ମତେ ଧର। ଏ ରୁଚି ମା ରେ, ରୁଚି ମା ରେ ଧର। ଖାଉଛୁ? ଆଗ ଆଇସ୍କ୍ରିମ୍ ଖାଇବା, ଦେଖ ତ। ନେନା, ଏ ନେନା। ହେଁ? କାଁ ହେଲା? ଦିଅ ମତେ ଗୁଟେ। ନେନା ଆଗ ଆଇସ୍କ୍ରିମ୍ ଖାଇଲାନ, ଦେଖ କରି ବୁଆ। ଦେଖ ରେ, ଘାଏ ହେଲେ। ଏ ବା, କେନ୍ତା ଗହଲୁଛେ ଦେଖ ଗୋ।